ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ କୃତିକା ଫୁଡ୍ ଚ୍ୟାନେଲ୍କୁ, ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆଜିର ଭିଡ଼ିଓଟା ଭଲ୍ ଲାଗ୍ବା। ତ ଆଜିର ରେସିପି ହଉଛେ ମୁଢ଼ି ମସଲା। ଆପଣମାନେ ବହୁତ ପ୍ରକାରର ମୁଢ଼ି ମସଲା ଖାଇଥିବେ, ଇଟା ଥରେ ଟ୍ରାଏ କରୁନ୍। ଝାଲ ମୁଢ଼ି, ମୁଢ଼ି ମସଲା ବହୁତ ପ୍ରକାରର ଆପଣମାନେ ଖାଇଥିବେ, ତ ଇଟା ଥରେ ଟ୍ରାଏ କରୁନ୍। ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଆମେ ଏବେ ଗ୍ୟାସ୍ ଅନ୍ କରିକି ପ୍ୟାନ୍ ବସେଇଦେମା। ତ ମୁଇଁ ଇନେ ମିଡ଼ିୟମ୍ ସାଇଜ୍ର ପିଆଜ ଦୁଇଟା ନେଇଛେଁ, ଆଉ ଗୁଟେ ଟମାଟୋକେ ଚପ୍ କରିକି ନେଇଛେଁ, ଆଉ ଦୁଇଟା କଞ୍ଚା ଲଙ୍କା ନେଇଛେଁ। ତ ଆପଣମାନେ ଯଦି ରାଗ କମ୍ ଖାଉଥିବେ, ତ ଆପଣମାନଙ୍କର ହିସାବରେ ଆପଣମାନେ ନେଇପାରବେ। ମୁଇଁ ମୋର୍ ହିସାବରେ ଦୁଇଟା କଞ୍ଚା ଲଙ୍କା ନେଇଛେଁ। ତ ଆପଣମାନଙ୍କୁ, ମୁଇଁ ଦୁଇ ଜଣଙ୍କର ଲାଗି ଇନେ ମୁଢ଼ି ମସଲା ବନଉଛେଁ। ତ ଏତ୍କି ମୁଇଁ ନେଇଛେଁ ସବୁ। ତ ମୁଇଁ ଇନେ ପ୍ୟାନ୍ ବସେଇଦେଲିନ, ବାଦାମକେ ଆମେ ଭାଜିଦେମା। ତ ଆଗ ଭାଜିକିରି ଆପଣମାନେ ରଖିଦେବେ, ତାପରେ ଆପଣମାନେ ନେକ୍ସଟ ପ୍ରୋସେସ୍କେ ଯିବେ। ତ ଆମେ ଗ୍ୟାସ୍କେ ଟିକେ ସ୍ଲୋ କରିଦେମା ଆଉ ଇନେ ବାଦାମକେ ଭାଜିଦେମା। ତ ଇନେ ପ୍ୟାନ୍ ବି ଗରମ ହେଇଗଲାନ, ତ ଇନେ ଆମେ ତେଲକେ ଏଡ଼୍ କରିଦେମା। ଆଉ ମୁଇଁ ରିଫାଇନ୍ ତେଲ ନେଇଛେଁ, ଆପଣମାନେ ଚାହିଁଲେ ଅଲଗା ତେଲ ବି, ଯେନ୍ ତେଲ ଆପଣମାନଙ୍କର ପାଖରେ ଥିବା ସେ ତେଲ ନେଇପାରବେ। ତ ଇନେ ମୁଇଁ ରିଫାଇନ୍ ତେଲ ନେଇଯାଇଛେଁ ଆଉ ଇନେ ବାଦାମକେ ଦେଇଦେବି, ବାଦାମକେ ଫ୍ରାଏ କରିଦେମା ଭଲସେ। ତ ବାଦାମ ଫ୍ରାଏ ହେଇ ସାରିଲା ପରେ ଆପଣମାନେ ମସଲା ରେଡ଼ି କରବେ। ତ ଇନେ ମୁଇଁ ବାଦାମକେ ଫ୍ରାଏ କରି ଦଉଛେଁ। ଦେଖୁନ୍, ବାଦାମକେ ଲାଲ୍ କରିକି ଫ୍ରାଏ କରବେ, ଯେନ୍ଟାକି ବାଦାମ କଡ଼କ ଲାଗ୍ବା, ତ ଭଲ୍ ଲାଗ୍ବା। ଆଉ ଆପଣମାନେ ଏନ୍ତା ଥରେ ଟ୍ରାଏ କରୁନ୍। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ବହୁତ ଭଲ୍ ଲାଗ୍ବା। ଭିଡ଼ିଓଟା ବହୁତ ଭଲ୍ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ତ ଇନେ ମୋର୍ ବାଦାମ ବି ଫ୍ରାଏ ହେଇଯାଉଛେ। ତ ଇନେ ଦେଖିପାରୁଥିବେ ଆପଣମାନେ। ଆଉ ବାଦାମକେ ଫ୍ରାଏ କରି ସାରିଲା ପରେ ଆମେ ପୁଣି ମସଲା ରେଡ଼ି କର୍ମା। ତ ଦେଖୁନ୍, ବାଦାମ ଫ୍ରାଏ ହେଇଗଲାନ, ବାଦାମକେ କାଢ଼ିଦେମା। ବାଦାମକେ କାଢ଼ିଦେମା। ବାଦାମ କାଢ଼ି ସାରିଲା ପରେ ଆମେ ମସଲା ବନାମା। ଦେଖୁନ୍, ଏବେ ବାଦାମକେ ମୁଇଁ କାଢ଼ିଦେଲିନ। ବାଦାମକେ ସବୁ ତେଲରୁ କାଢ଼ିଦେମା, ତାପରେ ଆମେ ମସଲା ବନାମା। ବାଦାମକେ ପୁରା କାଢ଼ି ସାରିଲି। ତ ଇନେ ମସଲା ପ୍ରିପାରେସନ୍ କର୍ମା ଏବେ। ତ ଇନେ ମୁଇଁ ଫାର୍ଷ୍ଟ କଞ୍ଚା ଲଙ୍କାକେ ଦେଇଦେବି, ଦୁଇଟା କଞ୍ଚା ଲଙ୍କା ମୁଇଁ କାଟିକି ରଖିଥିଲି। ତ ଟିକେ କଞ୍ଚା ଲଙ୍କା ଫ୍ରାଏ ହେଇ ସାରିଲା ପରେ ଆମେ ପିଆଜକେ ଏଡ଼୍ କର୍ମା। ଟିକେ ଫ୍ରାଏ ହେଇଯାଉ, ତାପରେ ଆମେ ପିଆଜକେ ଏଡ଼୍ କରିଦେମା ଇନେ। ପିଆଜ ଟିକେ ଭାଜି ହେଇ ସାରିଲା ପରେ ତାପରେ ପୁଣି ଆମେ ଟମାଟୋକେ ଏଡ଼୍ କର୍ମା। ତ ପିଆଜକେ ଟିକେ ହାଲକା ଭାଜବେ, ଟିକେ ଗୋଲ୍ଡେନ୍ ବ୍ରାଉନ୍ କରିକି ଭାଜବେ। ଅଧିକା ଭାଜଲେ ମସଲାଟା ପୁରା ଇଏ ହେଇଯିବା, ଭଲ୍ ନାଇଁ ଲାଗେ। ତ ଟିକେ ଆମେ ଗୋଲ୍ଡେନ୍ ବ୍ରାଉନ୍ କରିକି ଟିକେ ଭାଜିଦେମା ପିଆଜକେ। ତାପରେ ଆମେ ଟମାଟୋକେ ଏଡ଼୍ କର୍ମା ଇନେ। ତ ମୋର୍ ପିଆଜ ଇନେ ଭାଜି ହଉଛେ। ତ ଆମେ ଇନେ ଟମାଟୋକେ ଏଡ଼୍ କରି ସାରିଲା ପରେ ଆମେ ଗୁଣ୍ଡ ମସଲା ମାନେ ଏଡ଼୍ କର୍ମା। ମୁଇଁ ଇନେ ଟମାଟୋକେ ଏଡ଼୍ କରିଦେଲି, ଗୁଟେ ଟମାଟୋ କାଟିକି ରଖିଥିଲି। ତ ଇନେ ଦେଖୁନ୍, ଟମାଟୋକେ ଏଡ଼୍ କରି ସାରିଲିନ। ତ ଗ୍ୟାସ୍କେ ଟିକେ ସ୍ଲୋ କରିଦେମା, ଯେନ୍ଟାକି ଜଳି ନାଇଁ ଯାଏ, ସେଥିର୍ଲାଗି। ମସଲା ନହେଲେ ତ ଜଳିଯିବା। ତ ଆମେ ଇନେ ଗୁଣ୍ଡ ମସଲା ଏବେ ଏଡ଼୍ କର୍ମା। ଦେଖୁନ୍, ଗୁଣ୍ଡ ମସଲା ଏଡ଼୍ କରିଦେମା। ଆଗ ଲୁଣ ମୁଇଁ ପକେଇ ଦଉଛେଁ, ସ୍ୱାଦ ଅନୁସାରେ ଲୁଣ। ଆପଣମାନେ ଆପଣମାନଙ୍କର ହିସାବରେ ଲୁଣଟା ଏଡ଼୍ କରବେ। ତ ଲୁଣକେ ଦେଇକି ଟିକେ ଫ୍ରାଏ କରିଦେମା, ଟମାଟୋ ଟିକେ ଇଏ ହେଇଯିବା, ସଫ୍ଟ ହେଇଯିବା। ତାରପରେ ଆମେ ଗୁଣ୍ଡ ମସଲା ଏଡ଼୍ କର୍ମା। ହଳଦୀ ହାଫ୍ ଚାମଚ, ଲଙ୍କା ଗୁଣ୍ଡ ବି ହାଫ୍ ଚାମଚ। ତ ଆପଣମାନେ, ମୁଇଁ ତ ଲଙ୍କା ନେଇଥିଲି ଇନେ, ଆମେ ଟିକେ ରାଗ ଖାଇସୁଁ, ସେଥିର୍ଲାଗି ଆପଣମାନେ ଆପଣମାନଙ୍କର ହିସାବରେ ନେବେ। ଆଉ ଇନେ ମୁଇଁ ସବଜି ମସଲା ଟିକେ ଦେଇଛେଁ, ଆଉ ମୁଇଁ ଚିକେନ୍ ମସଲା ବି ଟିକେ ଦେଇଛେଁ, ଭଲ୍ ଲାଗ୍ସି। ତ ଆପଣମାନଙ୍କର ହିସାବରେ ଆପଣମାନଙ୍କର ପାଖରେ ଯେନ୍ ବି ମସଲା ଥିବା ଆପଣମାନେ ଦେଇପାରବେ। ତ ଗୁଣ୍ଡ ମସଲାକେ ଏଡ଼୍ କରି ସାରିଲା ପରେ ଆପଣମାନେ ଟିକେ ଗୁଳେଇ ଦେବେ ମସଲାକେ, ଯେନ୍ଟାକି ମସଲା ମିଶିଯିବା ସବୁ ଇଏରେ। ତ ଏବେ ଦେଖୁନ୍, ମସଲା ହେଇଗଲାନ। ତ ତ ଏବେ ଆମେ ଧନିଆ ପତର୍ ବି କାଟିକି ରଖିଥିଲି ମୁଇଁ। ଆପଣମାନଙ୍କର୍ ପାଖରେ ଫ୍ରେଶ୍ ଧନିଆ ପତ୍ର ଥିବା ବେଲେ ଆପଣମାନେ ଦେବେ, ବହୁତ ଭଲ୍ ଲାଗ୍ସି। ଆଉ ଯଦି ନାଇଁ ଥିବା, ସ୍କିପ୍ କରିପାରବେ। ଆଉ ଇନେ ମୁଇଁ ଟମାଟୋ ସସ୍ ଟିକେ ବି ଏଡ଼୍ କରିଦେଇଛେଁ, ଟମାଟୋ ସସ୍ ଦେଲେ ଭଲ୍ ଲାଗ୍ସି ବୋଲି। ତ ଆପଣମାନଙ୍କର୍ ପସନ୍ଦ, ଆପଣମାନେ ସ୍କିପ୍ ବି କରିପାରବେ, ଯେହେତୁ ଆମେ ଟମାଟୋ ଦେଇଛୁଁ, ଆପଣମାନେ ସ୍କିପ୍ କଲେ ବି ଚଳବା। ତ ଏନେ ଟିକେ ଗୁଳେଇ ଦେମା ଟମାଟୋ ସସ୍ ଦେଇକି, ଯେନ୍ତାକି ମସଲାରେ କୋଟ୍ ହେଇଯିବା, ସବୁ ମସଲାରେ ଇଏ ବି ଲାଗିଯିବା। ତ ଏବେ ରେଡ଼ି ହେଇଗଲାନ ମସଲା ପାଖାପାଖି। ତ ଆର୍ 1-2 ମିନିଟ୍ ଲାଗ୍ବା, ତାପରେ ଆମେ ଧନିଆ ପତର୍କେ ଏଡ଼୍ କରିଦେମା। ଧନିଆ ପତର୍ ଦେଲେ ମୁଢ଼ି ମସଲାରେ ବହୁତ ବଢ଼ିଆ ଟେଷ୍ଟ ଆଏସି ଆର୍ ଫ୍ଲେଭର୍ ବି ବହୁତ ବଢ଼ିଆ। ଆପଣମାନେ ଚାହିଁଲେ ଦେବେ, ଯଦି ଆପଣମାନଙ୍କର୍ ପାଖରେ ଥିବା। ଇଟା ତ ଶୀତ୍ ଦିନ୍ ଚାଲିଛେ, ଏଭେଲେବୁଲ୍ ମିଲିଯିବା ଧନିଆ ପତର୍। ତ ଇନେ ଆମେ ବାଦାମକେ ବି ଦେଇଦେମା। ବାଦାମକେ ଫ୍ରାଏ କରିକି ରଖିଥିଲି ମୁଇଁ। ତ ଆପଣମାନେ ବାଦାମକେ ବି ନେଇକି ଦେଇକି ଟିକେ ଫ୍ରାଏ କରିଦେବେ ମସଲା ସାଙ୍ଗରେ, ବହୁତ ଭଲ୍ ଲାଗ୍ବା। ଆଉ ଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ବି କମେଣ୍ଟ କରବେ। ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ। ପାଖରେ ଥିବା ବେଲ୍ ଆଇକନ୍କେ ବି କ୍ଲିକ୍ କରବେ, ଯେନ୍ତାକି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଦେଖୁନ୍, ଏବେ ମସଲା ପୁରା ରେଡ଼ି ହେଇଗଲାନ। ତ ଆମେ ଗ୍ୟାସ୍କେ ଅଫ୍ କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇନେ ମୋର୍ ମୁଢ଼ି ମସଲା ଲାଗି ମସଲା ରେଡ଼ି ହେଇଯାଇଥିଲା। ତ ଇନେ ମୁଇଁ 2 କପ୍ ମୁଢ଼ି ଦେଇ ଦେଇଛେଁ। ମୁଇଁ ଦୁଇ ଜଣଙ୍କର୍ ଲାଗି ଇନେ ବନଉଛେଁ, ସେଥିର୍ଲାଗି 2 କପ୍ ନେଇଛେଁ। ଆପଣମାନେ ଯଦି ଅଧିକ ଜଣଙ୍କର୍ ଲାଗି ବନଉଛନ୍, ଆପଣ ଅଧିକା ବି ଦେଇପାରବେ। ଆଉ ଇନେ ମୋର୍ ପାଖରେ ଖଟା ମିଠା ମିକ୍ସଚର୍ ଥିଲା, ମୁଇଁ ସେଥିରୁ ବି ଯୁଡ଼େ ଦେଇ ଦେଇଛେଁ, ଟିକେ ଦେଇ ଦେଇଛେଁ। ତ ନାଇଁ ଦେଲେ ବି, ସ୍କିପ୍ କଲେ ବି ଚଳବା, କାଏଁ କିନା ଆମେ ବାଦାମ ଭାଜିକି ଦେଇଛୁଁ, ତ ମିକ୍ସଚର୍କେ ସ୍କିପ୍ କରିପାରବେ ଆପଣମାନେ। ତ ଇନେ ଦେଖୁନ୍, ମୁଢ଼ି ଆଉ ଇଏ ମସଲାକେ ପୁରା ଭଲ୍ ଭାବରେ ମିକ୍ସ କରିଦେମା। ତ ଏବେ ମୁଢ଼ି ମସଲା ରେଡ଼ି ହେଇଗଲା। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା, ତାହେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ବି କ୍ଲିକ୍ କରବେ।